ତ ହ୍ୟାଲୋ, ହାଏ, ନମସ୍କାର ଦୋସ୍ତୋ, ମୁଇଁ ଶିବ ପ୍ରସାଦ, ତ ଆପଣମାନେ ଦେଖୁଛନ୍ ଆମ ଚ୍ୟାନେଲ୍ ଶିବ ପ୍ରସାଦ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜି ଆପଣମାନଙ୍କର୍ ନିକେ ନେଇକରି ଆସିଛେଁ ନୂଆ ବ୍ଲଗ୍ଟେ, ଯେନ୍ଥିରେ କି ମୁଇଁ କେନ ଅଛେଁ ଦେଖିପାରୁଥିବେ, ଇହାଦେ ମୁଇଁ ଖେତ୍ ଆଡ଼େ ଅଛେଁ। ତ ଦେଖିପାରୁଥିବେ, ଇଆଡ଼େ ହେଇଛେ ଧାନ୍ ଚାଷ୍, ଇଆଡ଼େ ହେଇଛେ ପୁଟଲ୍ ଚାଷ୍। ତ ଭିଡିଓକେ ଲାଷ୍ଟ ଯାକେ ଦେଖୁନ୍। ଯଦି ଆପଣମାନକେ ଭିଡିଓ ଭଲ୍ ଲାଗ୍ବା ତ ଗୁଟେ ଲାଇକ୍, ସେୟାର ଆଉ କମେଣ୍ଟ କରିକି ନିଶ୍ଚୟ ଜଣାବେ। ଆଉ ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ ଦବେଇ ଦଉନ୍, ଯେନ୍ଥିର୍ ଲାଗି କି ନୂଆ ନୂଆ ଭିଡିଓର ନୋଟିଫିକେସନ୍ ପାଇପାରବେ। ତ ଚାଲୁନ୍, ଆଜିର ଭିଡିଓକେ କଣ୍ଟିନ୍ୟୁ କର୍ମା।